ହ୍ୟାଲୋ ଫ୍ରେଣ୍ଡସ୍, ଆଉ ଗୁଟେ ମୋର୍ ନୂଆ ଭିଡ଼ିଓଥି ଆପଣମାନଙ୍କୁ ସ୍ୱାଗତ। ଦେଖୁନ୍, ଆଜି ପଣସ୍ ମଞ୍ଚୁରିଆନ୍ ବନାମା। ଏଥି ମୁଇଁ କର୍ଣ୍ଣଫ୍ଲୋର୍ ଦେଇଛେଁ, ବେସନ୍ ଗୁଣ୍ଡ ଦେଇଛେଁ, ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ଆଉ ମସଲା ଟିକେ ଦେଇଛେଁ। ଏସବୁକେ ଭଲ୍ କରି ମିକ୍ସ କରିଦେମା। ଏଥି ସସ୍ ଟିକେ ବି ପକେଇଛେଁ, ସସ୍ ଦେବାର୍ଟା ଟିକେ ସ୍କିପ୍ ହେଇଯାଇଛେ। ଦେଖୁନ୍, ଏସବୁକେ ଛାନିଦେମା ଭଲ୍ କରି। ମୋର୍ ଚ୍ୟାନେଲ୍ଟା ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଦେଖୁନ୍, ଏଟା ଭଲ୍ କରି ଲାଲ୍ ଲାଲ୍ କରି ଟିକେ ଛାନିଦେମା। ତାହେଲେ ସସ୍ ବନାମା। ଲେସୁନ୍ ଦେମା, ଅଦା, ପିଆଜ୍ ଆଉ କଞ୍ଚା ମିର୍ଚା ସବୁକେ ଭଲ୍ କରି ଭାଜିଦେମା ଟିକେ। ସବୁ ଭଲସେ ଟିକେ ଭାଜବେ। ଭାଜି ହେଇଗଲେ ଏଥି ସସ୍ ମାନେ ଦେମା। ଦେଖୁନ୍, ପଣସ୍ ବି ଛାନି ହଉଛେ। ଏଥି ରାଶି ଟିକେ ପକାଲି ମୁଇଁ। ସବୁକେ ଭଲ୍ କରି ଭାଜିଦେବେ। ଇହାଦେ ସସ୍ ଟିକେ ଦେଇଦେମା, ଟମାଟୋ ସସ୍ ଦେମା, ତାପରେ ଚିଲି ସସ୍ ଟିକେ ଦେମା, ସୋୟା ସସ୍ ଟିକେ ଦେମା। ମୁଇଁ ଟିକେ ବାଗିର୍ ନୁନ୍ ଦେଲି, ସସ୍ ବାଲାରେ ନୁନ୍ ଥିସି ବେଲେ ଟିକେ କମ୍ ଦେଇଥିଲି। ଦେଖୁନ୍, ହେଇଗଲା ଆମର୍ ପଣସ୍ ମଞ୍ଚୁରିଆନ୍।